ଭାଇ, ଆପଣମାନେ କହେଲେ ବିଶ୍ୱାସ ନାଇଁ କର। क्या बोला तूने? ମାସେ ହେଇଗଲା ମୁଇଁ ଭିଡିଓ ନାଇଁ ଆନି ପାରୁଛେ ୟୁଟ୍ୟୁବରେ ବୋଲିକରି ଆର୍ ଗୁଟେ ମାଇଝି ପଲେଇ ଗଲା, କୀର୍ତ୍ତନ ଗାୟିକା। नहीं। ହଁ ଭାଇ, ଆପଣମାନେ ଠିକ୍ କଥା ଶୁଣିଛନ୍। ବହୁତ ଦିନ ହେଲା ସୋସିଆଲ ମିଡିଆରେ ଇ ନ୍ୟୁଜଟା ଘୁରି ବୁଲୁଥିଲା, ହେଲେ ମୁଇଁ ଭିଡିଓ ବନେଇ ନାଇଁ ପାରୁଥି, କାଏଁ ମୁଇଁ ବହୁତ ବ୍ୟସ୍ତତାରେ ରହିଯାଇଥିଲି। ତ ଆଜି ଆସୁନ୍ ଜାଣମା ମୁଇଁ କାହାର କଥା କହୁଛେଁ। ତ ଆପଣମାନେ ପହେଲାରୁ ଲାଷ୍ଟ ତକ୍ ଭିଡିଓ ଦେଖୁନ୍, ତାପରେ କମେଣ୍ଟରେ ମତାମତ ଦେବେ। ଇ ଖବରଟା ହଉଛେ ଅସୁରମୁଣ୍ଡା। ଅସୁରମୁଣ୍ଡା ଗାଁର ସେ କୀର୍ତ୍ତନ ଗାୟିକା ରେଣୁକା ଦାସ, ସ୍ୱାମୀ ହଉଛେ ଅଜିତ କୁମାର ଦାସ, ଆଉ ସେ ତାଙ୍କର ଛୁଆ ଗୁଟେ ଅଛେ 4-5 ବର୍ଷ ହେବା। ତ ଭିଡିଓଟେ ଦେଖ। ଅଜିତ କୁମାର ଦାସ। ଅଜିତ କୁମାର ଦାସ। ତ କେନ୍, ଘରଟା କେନ୍ ଗାଁ? ଅସୁରମୁଣ୍ଡା। ଅସୁରମୁଣ୍ଡା। ତ ଆପଣଙ୍କରଟା ଇ ଯେନ୍ ଆମେ ଶୁନଲୁ, ଆପଣଙ୍କର ସ୍ତ୍ରୀ ମାନେ ଆପଣଙ୍କୁ ଛାଡ଼ିକରି ପଲେଇଛନ୍, ଆପଣଙ୍କର ଫ୍ୟାମିଲିକେ? ହଁ, ମୋର୍ ଛୁଆକେ ଆର୍ ମତେ ଛାଡ଼ିକରି ଯାଇଛନ୍। କେତେ ବର୍ଷ ହଉଛେ ଛୁଆକେ? 4 ବରଷ। 4 ବରଷ ହଉଛେ। 5 ବରଷ ହଉଛେ। ଆଜ୍ଞା। ତ କାଣା ଆଜ୍ଞା, ଘରେ କାଣା ଝଗଡ଼ାପାତି ହେଲା କି ଏନ୍ତି? ନା, ଝଗଡ଼ା ପତର କିଛି ନାଇଁ। ସେଦିନ ମୁଇଁ କାମ କରିକି ଆଇଲି, ଖାଇବାର ପିଇବାର ଦେଲି, ଆର୍ ଫିର୍ କାମ କରି ଗଲି। ଗଲା ବାଟେ ଫେନି ଆସଲା ବେଲକେ ଘରେ ନାଇଁ ଥିଲେ। ହଁ, ତ ଏତେ ସୁନ୍ଦର ଆଜ୍ଞା ଆପଣ କୀର୍ତ୍ତନ ମାନେ ଇଟା କରୁଥିଲେ, ହେଁ? ହଁ। ତ କାଣା ଅସୁବିଧା ହେଲା? ହେନ୍ତା ତାର୍ କାଁ ଗୁଟେ ଅସୁବିଧା ହେଇଥିବା। ତାଙ୍କର ମାନେ ଆପଣ ଯେନ୍ ମାନେ ତାର୍ ସନ୍ଧାନ ପାଇଲେ ନା ଆଜ୍ଞା? ସନ୍ଧାନ ବେଲେ ତାର୍ ତାର୍ ଖୋଜ ଖବର? ଆମେ ଯାହାକେ ଡାଉଟ୍ କରୁଛୁଁ, ତାର୍ ଘରକେ ଯାଇଥିଲୁ, ସେ ଝନକର୍ ନାଇଁନ, ତାର୍ ମୋବାଇଲ ସୁଇଚ୍ ଅଫ୍ ହଉଛେ ସେତ୍କି ଦିନୁ। ହଁ, ତ କାହାକେ ଡାଉଟ୍ କରୁଛନ୍ ଆଜ୍ଞା? ଜିତୁ ସାହୁ କେ। ଜିତୁ ସାହୁ। ସୁଲେଇର ଜିତୁ ସାହୁ। ସୁଲେଇର? ସୁଲେଇର। ତ ସେ ଆପଣ ଆମର ବାହକ ଥିଲା ସେ। ମାନେ ଆପଣଙ୍କର ପାର୍ଟିରେ ବାହକ ଥିଲା? ବାହକ ଥିଲା। ଏ ନୁନିଟା କିଏ? ମୋର୍ ଝି। ଏ ନୁନିକେ କେତେ ବରଷ ହେଲାନ? 5 ବରଷ। ଏଡ଼କି ଛୁଆକେ ଛାଡ଼ିକରି ଭାଗିଛନ୍? ହଁ। ବୋଲେ ନିନିର ପଢ଼ାପଢ଼ି ତ ନାଇଁ ହେଇଥିବା ତାର୍? ନାଇଁ, ଏଇଟା ପହଲା ବେଲେ ଶିଶୁ ବାଟିକା ଯାଉଛି। ଏତ୍କି ଛୋଟ ଛୁଆକେ ଛାଡ଼ିକରି ଭାଗବାଟା କେତେ ଦୁଃଖର କଥା। ଦେଖ ତ। ନିନି, ପଢ଼ାପଢ଼ି କରୁଛୁ? ନିନି, ତୋର୍ ନାଁ କାଁ ନାନ? ପାୟଲ ଦାସ। ପଢ଼ୁଛୁ? ହଁ, ଇଆଡ଼େ ଟିକେ ଦେଖ। ତୋର୍ ମା'ର୍ ନାଁ କାଁ ନା ଜାନିଛୁ? କାଁ ନା? ନାଡ଼ୁକା ଦାସ। ହେଁ? ନାଡ଼ୁକା ଦାସ। ଠିକ୍ ଅଛେ। ତ ଇନେ ଆପଣମାନକେ କାଣା ଲାଗୁଛେ? ଭିଡିଓ ଦେଖି ସାରଲା ପଛେ ଆପଣମାନେ କାଣା ଭାବୁଛନ୍? ଆରେ ମୁଇଁ ଆଗରୁ କହିଛେଁ, ମୁଇଁ ଭିଡିଓରେ କହିଥିଲି, ଭିଡିଓ ଯଦି ନାଇଁ ଦେଖବାର ବୋଲେ ଆଇ ବଟନରେ ଦେଖ, ଆସିଯିବା। ତ ଆପଣମାନେ ବିବାହିତ ପରେ ନିଜର ପତ୍ନୀକେ, ନିଜର ମାଇଝିକେ କଣ୍ଟ୍ରୋଲ କରୁନ୍ କି କୀର୍ତ୍ତନ ନି ନାଚିଯନ୍। ହେଲେ ଆପଣମାନେ ତ ବାୟା ହେଇଗଲେନି କୀର୍ତ୍ତନ କୀର୍ତ୍ତନ ବୋଲିକରି, ତ ନିଜର ମାଇଝିକେ ପେଲେଇ ବି ଦଉଛନ୍ କୀର୍ତ୍ତନ ପଇସା କମାବା ବୋଲିକରି। ମୁଇଁ ଏନ୍ତା ବି କହିଥିଲି ମୁଇଁ। ଏ ଜାଗାରେ କାଣା ହେଇଛେ, ରେଣୁକା ଦାସ ସେ ନିଜେ ଗାୟିକା, ତ ଯାର୍ ସଙ୍ଗେ ପଲେଇଛେ ସେ ହେଲା ଗୁଟେ ବାହାକ ଖୋଲ ବଜାସି, ତାର୍ ନାଁ ହଉଛେ ଜିତୁ ସାହୁ, ସୁଲେର। ଇ ମାନେ କୀର୍ତ୍ତନ କରି କରି ବହୁତ ପଇସା ଇନକମ୍ କରୁଥିଲେ, ଡିମାଣ୍ଡ କରୁଥିଲେ, 30,000 ଦିଅ, 40,000 ଦିଅ, 50,000 ଦିଅ, ଏନ୍ତା ବୋଲିକରି ସେ ଡିମାଣ୍ଡ କରୁଥିଲେ। ଆର୍ କୀର୍ତ୍ତନ ନାଚି ଯାଉଥିଲେ ଗାଁ ଗାଁ ମାନକେ, ଭଗବାନଙ୍କର ନାଁ ପ୍ରଚାର କରୁଥିଲେ, ଭଗବାନଙ୍କର ଆଶୀର୍ବାଦ କୃପା ଲାଭ କରୁଥିଲେ। ଲାଷ୍ଟକେ କାଣା ହେଇଛେ ଭାଇ? ଆରେ ଭାଇ, ଆମେ ବହୁତ ଭାଇ ମାନେ ବି ସେ ଭିଡିଓ ଦେଖିକରି କମେଣ୍ଟ କରିଥିଲେ, କାଣା କି ତୁଇ କୀର୍ତ୍ତନକେ ବ୍ଲେମ୍ କରୁଛୁ, ତମେ କୀର୍ତ୍ତନ ବାବଦରେ କାଣା ଜାନିଛ, ତମେ କୀର୍ତ୍ତନକେ ନେଇକରି ତମେ ବଦନାମ କରୁଛ। କାଣା ହଉଛେ ଭାଇ? ଆରେ ଟିକେ ବିବେକ ଅଛେ ବୋଲେ ଟିକେ ପଚର ନିଜର ବିବେକକେ। ଗୁଟେ 4-5 ବର୍ଷ ଛୁଆକେ ସେ ଛାଡ଼ିକରି ସେ ମହିଳା ଯଦି ଅନ୍ୟ କାହାର ପିଲାର ସଙ୍ଗେ ପଲେଇ ଯାଉଛେ, ଫେରାର ହଉଛେ ବୋଲେ ସେ ମାଇଝିକେ କାଣା ଦରକାର? ସେ ନାରୀକେ କାଣା ଦରକାର? ଘର ପାଇଲା, ଦ୍ୱାର ପାଇଲା, ବିହା ବରପନ ହେଲା, ଛୁଆ ଗୁଟେ ପାଇଲା, ଫିର ବି ତାର ଶାନ୍ତି ନାଇଁ। ତ ଅନ୍ୟ ପୁରୁଷ ସଙ୍ଗେ ଫେରାର ହେଇଯାଉଛେ। ତ ମୁଇଁ ସମାଜକେ ଏଇଟା ଗୁଟେ କହେବାକେ ଚାହୁଁଛେ ଭାଇ, ଯେତେ ବି ଭଗବାନ, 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 ଭଗବାନ ଯେନ୍ ବାୟା ହଉଛନ୍, ଭଗବାନ କିଛି ନାଇଁ କରିଥିବା, ଉଲ୍ଟିଆ ଲୋକର ଘର ଭାଙ୍ଗବା, ଲୋକର କ୍ଷତି ପହଞ୍ଚାବା, ଏନ୍ତା କାମ ମାନେ ହଉଛେ। ତ ଆପଣମାନେ ନିଜେ କର୍ମ କରିକରି ଚଲ, ଭଗବାନ ମାନ। କିଛି ମୁଇଁ ଆପଣମାନକେ କୀର୍ତ୍ତନ ନାଇଁ କର ବୋଲି ମୁଇଁ କହେବାର୍ ନାଇଁ। ଏନ୍ତା ଭାବରେ କୀର୍ତ୍ତନ କରୁନ୍ ଆପଣମାନେ କି କାହାର କିଛି ନି କ୍ଷତି ହେବାର ଅଛେ। ଏବେ ସେ ଛୁଆର କାଣା ବିତୁଥିବା କହ? ତାଙ୍କର ସ୍ୱାମୀ ଯିଏ କି ଅଜିତ କୁମାର ଦାସ, ସେ ଅଜିତ କାଣା ଭାବୁଥିବେ ଏବେ? ରନ୍ଧା ବଢ଼ା କରବା, ସେ ଛୁଆକେ କେନ୍ ଛାଡ଼ି କରି କେନ୍ କାମ କରବାର୍ ନେ ଯାଇ ନି ପାରେ। କି ସେ ଛୁଆକେ ସକଲି କରି ଧରଲେ ସେମାନେ କାଣା କେନ୍ତା କରବେ ଯେ ମୁଇଁ ତ କିଛି ବୁଝି ନି ପାରବାର୍ ଭାଇ। ଆରେ ଟିକେ ବି ତ ବିହା ହେଲା ମାଇଝି ମାନେ ଟିକେ ବି ତ ସୁଧର। ମତେ ଗୁଟେ କଥା କହ, ଏତେ କୀର୍ତ୍ତନ କରି କରି କାଣାଟେ ଲାଭ ପାଇଲ? ଏବେ ଦେଖ, ନିଜେ କୀର୍ତ୍ତନ କଲ, ନାଁ କମାଲ, ପଇସା କମାଲ, ଘର ଚଲାଲ, ଫିର ବି ତ ପରର ମାଇଝିକେ ଆଁଖ୍ ଟେକଲ ନା, ଦେଖଲ ନା, ନଜର କଲ ନା, ନଜର କରି କରି ତାପରେ ଫସେଇ କରି ତାକେ ଧରି କରି ଫେରାର ହେଇଦେଲ ନା। ଇଟା ତମର କୀର୍ତ୍ତନର ଧାରା। ଆରେ ଭାଇ, ଏବେ ସେ ଯେନ୍ ଭଗବାନକେ ମାନିକରି ତାଙ୍କର ଘରେ ଦେଖ କେତେ ଫଟୋ ଓହ୍ଲା ହେଇଛେ। ଭଗବାନଙ୍କର ପ୍ରତି ତାଙ୍କର ଯେତେ ବି ବିଶ୍ୱାସ ଥାଉ, ଯେତେ ଭାବ ଥାଉ, ପ୍ରେମ ଥାଉ, ତାଙ୍କର ଘରେ ଦେଖ ଚାରି କାନ୍ଥେ ଫଟୋ ଓହ୍ଲେଇଛନ୍, ଖୋଲ ବି ଅଛେ। ଏତେ ତାଙ୍କର ଭକ୍ତି ଯେ ନାଇଁ, ଲାଷ୍ଟକେ ନିଜର ପତ୍ନୀ ବି ଫେରାର ହେଇଗଲା କାହାର ସାଙ୍ଗେ। ମୁଇଁ ତ କିଛି ବୁଝି ନାଇଁ ପାରବାର୍ ଭାଇ, କୀର୍ତ୍ତନର କାଣାଟେ ଲାଭ ପାଉଛନ୍? ଏବେ ନିଜର ସ୍ତ୍ରୀ ଚାଲିଗଲା, ଛୁଆ ଗୁଟେ ଗୁଲଗୁଲା ହେଇଗଲା, ଅନାଥ ହେଲା ସେ ମା, ମା ଛେଉଣ୍ଡ ବୋଲସନ୍ ଯେନ୍ତା। ନା ମାର ପିଆର ପେଇ ପାରବା, ନା ସେ ଖୁସିରେ ରହି ପାରବା। ବେଲ୍ ବୁଲଲେ ମା, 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 ସକାଲ ପାଇଲେ ମା, 12 ବାଜଲେ ମା, ରାତିର୍ ଉଠି ଉଠି ବି ସେ ଛୁଆ କାନ୍ଦୁଥିବା। ଆର୍ ଆପଣ ମାନକେ ତ କୀର୍ତ୍ତନ ନାଚଲେ ନାଚଲେ ବହୁତ ଉସତ ଲାଗି ଯାଉଛେ, ବହୁତ ଏନ୍ଜୟ କରୁଛନ୍। ଏନ୍ଜୟ କରୁନ୍, କରୁନ୍ ଭାଇ, ଲାଷ୍ଟକେ ଏନ୍ଜୟ କରି ସାରଲେ କାଣା ହଉଛେ ଇଟା ପରିସ୍ଥିତିଟା। ତ ଏବେ ବି ଆପଣ ମାନକେ କହି ଦଉଛେଁ, ଯେନ୍ ମାନେ ବିହାତି ଲୋକମାନେ କୀର୍ତ୍ତନ କରବ ତ ମୁନୁଷ ପିଲା କୀର୍ତ୍ତନ କର, ମାଇଝିକେ ନୋ ଏଲାଉ କର। ତ ସମାଜ ପ୍ରତି ଦେଖୁନ୍, ଆପଣ ମାନେ ବିହା ହେବାର ପନ୍ ହେଇଛନ୍, ଗୁଟେ ମହିଳା, ଗୁଟେ ଘରର ଲକ୍ଷ୍ମୀ ଯେନ୍ତା କହେସନ୍, ଘରର ଲକ୍ଷ୍ମୀ ହେଇକରି ତମେ ଆସିଛ, ନିଜର ପତିର ସେବା କରନ୍, ନିଜର ଛୁଆ ପିଲା ସେବା କର, ଯଦି ଆପଣଙ୍କର ଶାଶୁ ଶ୍ୱଶୁର ମାନେ ଅଛନ୍, ଶାଶୁ ଶ୍ୱଶୁର ସେବା କରନ୍। ଆର୍ ନାରୀକେ ଏତେ ସ୍ୱାଧୀନ ନାଇଁ ଦେବାର କଥା ମୋର୍ ମତରେ। ଆପଣ ମାନକେ ଯେନ୍ ବିହା ହେଇଛନ୍, ମୁନୁଷ ପିଲା ମାନକେ କହୁଛେଁ ମୁଇଁ, ନାରୀକେ ଏତେ ସ୍ୱାଧୀନ ନାଇଁ ଦିଅନ୍। ସେମାନକେ ଏତେ ସ୍ୱାଧୀନ ଦେବେ ବୋଲେ ନାଇଁ, କାଣା ହଉଛେ ଦେଖୁନ୍, ପରିସ୍ଥିତି ଏନ୍ତା ହଉଛେ। ଲାଷ୍ଟକେ ମୁନୁଷକେ ଜବରଦସ୍ତି ଲାଗି ବାଜି କରି କହେବା, ମୁଇଁ ନାଚି ଯାଉଛେ, ତୁଇ ଥା ଇନେ, ଛୁଆକେ ସମ୍ଭାଲୁ ବୋଲି କହେବା ସେ। ବୋଲେ ତମେ ମାଇଝିକେ ଆନଛ କି ମାଇଝି ତମକେ ଆନିଛେ? ଏନ୍ତା ପରିସ୍ଥିତି ଗୁଟେ ଗୁଟେ ବି ଆସି ଯାଉଛେ ଭାଇ। ତ ସେଥିର୍ ଲାଗି ମୁଇଁ କହୁଛେଁ, ନାରୀକେ ଏତେ ଫ୍ରିଡମ୍ ନାଇଁ ଦିଅ। ନାରୀ ସେ ଅଛେ, ନାରୀ ହିସାବରେ ରହୁ। ଆଘର୍ ନାରୀ ମାନେ ଦେଖ, ବଡ଼ ଲୋକକେ ଜବାବ ନାଇଁ ଦେଇ ପାରୁଥିଲେ। ଏବର୍ ନାରୀ ମାନେ କାଣା ହେଲା, ଡେଢ଼ ଶ୍ୱଶୁରକେ ଜବାବ ଦଉଛେ। ଆଘ ମୁନୁଷକେ କଥା କହେବାର୍ ଲାଗି ଡରୁଥିଲେ, ଏ ମୁନୁଷକେ ତ ବାଡୁନ ଖୁଟା ଧରୁଛନ୍, ଡେଢ଼ ଶ୍ୱଶୁରକେ ମୁହଁ ଉଠେଇ କରି କଥା କହୁଛନ୍। ଆଘ ଦୁରିଆ ରହିକରି ଠିଆ ଉଠିକରି କଥା, ମୁହଁ ଗାଜି କରି କଥା ହଉଥିଲେ। ବୋଲେ ନାରୀଟା ଏତେ ତାର ସ୍ୱାଧୀନ ହେଇଗଲା ଯେ ନିଜର ମୁନୁଷ କଥା ନାଇଁ ଭାବଲା, କି ନିଜର ଛୁଆ କଥା ନାଇଁ ଭାବଲା, କି ପରିବାରର କଥା ନାଇଁ ଭାବଲା, କି ମୋର ମା ବାପା କାଣା ବୋଲବେ ସେଆଡ଼େ ବୋଲି କିଛି ନାଇଁ ଭାବଲା। ତ ଆପଣ ମାନେ କୀର୍ତ୍ତନ ପାଗଲ ହଉଥନ୍ ନା। ଆର୍ କେତେଟା ଭାଇ ମାନେ ବି କମେଣ୍ଟ କରବେ ଭିଡିଓ ଦେଖି ସାରଲା ପଛେ ଯେ ଇ ଜିନିଷଟା ତ ସବୁ ଜାଗାରେ ହଉଛେ, କୀର୍ତ୍ତନ କଲେ ନା ଖାଲି ଭାଗା ଉଡ଼ା ହଉଛନ୍ ବୋଲି ଆପଣ ମାନଙ୍କର ମନେ ବି ଗୁଟେ ପ୍ରଶ୍ନ ଆସୁଥିବା। ହଁ, ସବୁ ଜାଗାନେ ଭାଗା ଉଡ଼ା ହଉଛନ୍। ସ୍କୁଲ, କଲେଜ, ଆପଣ ମାନେ ଯେତେ ଶିକ୍ଷା ଅନୁଷ୍ଠାନରେ ବି ଦେଖବେ, ସବୁ ଏନ୍ତା ଜିନିଷଟା ହଉଛେ। ଭଲ ପାଇବାରଟା, ପ୍ୟାର କରବାରଟା, ଭାଗା ଉଡ଼ା ହେବାଟା ଦୁନିଆର ପୁରା ଫାଷ୍ଟ ଚାଲଲାନ ଭାଇ ଏଟା। 4G speed ବି କମ୍ ହେବା, ଟୁକେଲ ପିଲା ଯେନ୍ତା ଭାଗା ଉଡ଼ା ହଉଛନ୍। ତ ମୁଇଁ ଇଟା କହେବାକେ ଚାହୁଁଛେଁ ଯେ ଏତେ ନାମ ସଂକୀର୍ତ୍ତନ୍ୟ, ଭଗବାନଙ୍କର ନାଁ ନେଇକରି, ଶାନ୍ତି ନେ ରହିକରି, ଅଖାର ନେ, କୁଚର ନେ, କିଛି କାହାର ଜିନିଷକେ ଲୋଭ ନାଇଁ କରବାର୍ ବୋଲିକରି ଏନ୍ତା ଭକ୍ତି ଭାବରେ ଆପଣମାନେ କୀର୍ତ୍ତନ କରୁଛନ୍, ତ ଭଲ୍ ହିସାବରେ କୀର୍ତ୍ତନ କରୁନ୍। ତ ଏନ୍ତା ଏନ୍ତା ଖରାପ କାମ ମାନେ କାଏଁ ଯାଉଛେ? ଇ ଖରାପ କାମ ହେବା ଲାଗି ଆପଣମାନେ ତ ଭଗବାନର ନାମ ନଉଛନ୍, ଲୋକକେ ପ୍ରଚାର କରି, ଲୋକର ସାମ୍ନାରେ ପ୍ରଚାର କରୁଛନ୍, ଭଗବାନଙ୍କର ନାଁରେ ଭକ୍ତି ଭାବରେ ଲୋକକେ ବୁଝଉଛ, ଫିର୍ ବି ଏନ୍ତା ଘଟିଆ କାମ କେନ୍ତା କରୁଛ? ଇଥିର୍ ଲାଗି ମୁଇଁ ଭିଡିଓ ବନଉଛେ। ଇ କାରଣ ଲାଗି ମୁଇଁ ଟାର୍ଗେଟ ରଖିଛେଁ, କୀର୍ତ୍ତନ ବାଲେ ମାନେ ଏନ୍ତା କରସନ୍ ବୋଲିକରି, ଏନ୍ତା ହଉଛେ ବୋଲିକରି। ତ ଆପଣମାନକେ କାଣା ଲାଗୁଛେ? ଏବେ ଦେଖୁନ୍, ସେ ପରିବାର ନେ କାଣା ବିତୁଥିବା। ତ ସେ ଭାଇଙ୍କର ନମ୍ବର ଦେଇ ଦେଇଛେଁ ସ୍କ୍ରିନରେ, ଦେଖୁନ୍। ଯଦି ଆପଣମାନେ କିଛି ସନ୍ଦେଶ ମିଲୁଛେ, କିଛି କେନେ ଦେଖା ଦୁଖି ପାଇଲେ ବୋଇଲେ ଆପଣମାନେ ଏଇ ନମ୍ବର କଣ୍ଟାକ୍ଟ କରିପାରବେ, ଯେନ୍ଟା କି ଅଜିତ କୁମାର ଦାସ, ତାଙ୍କର ସ୍ୱାମୀର ନମ୍ବର ଦେଇ ଦେଇଛେଁ ସ୍କ୍ରିନରେ। ଗୁଟେ ଭିଡିଓରେ ପାଇଲି ଭାଇ, ମୁଇଁ ବି ତାଙ୍କେ କଣ୍ଟାକ୍ଟ ନାଇଁ କରବାର୍, ଫେସବୁକରେ ଦେଖିଲି ଗୁଟେ ଭିଡିଓ ହେଇଥିଲା। ତ ସେଥିର୍ ଲାଗି ଆପଣମାନକେ ଏଇଟା ଗୁଟେ ଜଣେଇ ଦେସି ବୋଲିକରି ମୁଇଁ ଗୁଟେ ଭିଡିଓ ବନାଲି, ୟୁଟ୍ୟୁବରେ ଛାଡ଼ବି ବୋଲିକରି। ଆର୍ ଇ ଜିନିଷଟା ନାଇଁ କରନ୍ ଭାଇ, ଆମେ ଅନ୍ୟ କାମ କବାର୍ କରି କରି ବି ଆମ ନିଜର ପରିବାର ଫ୍ୟାମିଲି ଚଲି ପାରମା। ତ ଗୀତ ଗାଇଲେ ନ ଚଲି ପାରମା? ତ ଫ୍ରେଣ୍ଡସ୍, ମୁଇଁ ଗୁଟେ କଥା ଚାହୁଁଛେଁ, ସେ ମା ଆସିକରି କେନ୍ତା ସେ ମାନେ ଗ୍ରହଣ କରବେ ନାଇଁ କରବେ ସେ କଥା ନାଇଁ କହିପାରେ, ହେଲେ ଛୁଆ ଗୁଟେ ଗୁଲଗୁଲା ହେଇଗଲା, ଛୁଆର ଲାଗି କାଣା, ଗୁଟେ ଛୁଆକେ ତାର୍ ମା କେନ୍ତା ମିଲି ଯାଉ ବୋଲେ ମୁଇଁ ଏତେ ଅନୁରୋଧ କରୁଛେଁ। ଆପଣମାନେ ଏ ଭିଡିଓକେ ଜ୍ୟାଦା ସେ ଜ୍ୟାଦା ସେୟାର କର। ଏଟା ଜଷ୍ଟ ନୋଟିଫିକେସନ ଭଳିଆ ଦେଇ ଦେଇଛେଁ, ଗୁଟେ ମେସେଜ ଦେଇ ଦେଇଛେଁ ଆପଣମାନକେ, ଏବର ଯୁବପିଢ଼ିକେ, ଯେମାନେ କୀର୍ତ୍ତନରେ ନିଜର ମାଇଝିକେ ପେଲେଇ ଦଉଛନ୍, ଯା ଗାଇବୁ ଯା, ଗାଇ ଜାନିଥିଲେ ଗାଇବୁ ଯା, ବଜେଇ ଜାନିଥିଲେ ବଜେଇ ଯା ବୋଲୁଛନ୍, ନାଚବାର୍ ଜାନିଥିଲେ ନାଚି ଯା ବୋଲୁଛନ୍। ଆର୍ ଗୁଟେ କଥା ମୁଇଁ ରଖୁଛେଁ, ଯେନ୍ଟା କି ଗୁଟେ ଭିଡିଓ ଦେଖିଥିଲେ, ହଁ, କୀର୍ତ୍ତନ କରି କରି ଯେନ୍ ଗଛ କାଟି ଦଉଛନ୍, ସଫା କରୁଛନ୍, ଗୁଟେ ଭିଡିଓ ବନେଇଥିଲେ। ସେ ଭିଡିଓରେ ଗୁଟେ ଭାଇ କମେଣ୍ଟ କରିଥିଲେ କି, ହେନେ ଗୁଟେ ଭାଇ କମେଣ୍ଟ କରିଥିଲେ ଯେ ତୁଇ କେତେଟା ଲୋକକେ ସାହାଯ୍ୟ କଲୁ ନା, ତୁଇ କେତେଟା ଲୋକକେ ପଢ଼ାଲୁ ନା, କେତେ ଭାଇ ଏନ୍ତା ବି ଲେଖିଛନ୍। ତ ଭାଇ, ଗୁଟେ କଥା କହେବାକେ ଚାହୁଁଛେ ଯେ ଆପଣଙ୍କର ଗାଁରେ କମିଟି ବାଲେ ମାନେ ଯେତେ ପଇସା ଠୁଲେଇ କରି ଯେନ୍ କୀର୍ତ୍ତନ କରୁଛନ୍, ସେ କୀର୍ତ୍ତନର ପଇସାରେ ଗୁଟେ ଲୋକର ଲାଇଫ ବଦଲି ପାରବା ବୋଲି ମୁଇଁ ଗୁଟେ ଭିଡିଓ ବନେଇଥିଲି। ତ ଏନ୍ତା ଠାନେ ପଇସା ନାଇଁ ଲଗ, କାଣା ପାଉଛ ଆପଣମାନେ କୀର୍ତ୍ତନ କରି କରି, ପ୍ରହର କରି କରି ବୋଲିକରି କହିଥିଲି। ତ ଆମର୍ ଗାଁରେ ତ କୀର୍ତ୍ତନ ନାଇଁ କରବା, ନାରୀ ସଂଘ ବାଲେ ମାନେ ଯେତେ ଅଛନ୍ ସେମାନେ ପଇସା ଦଉଛନ୍, ମାସକେ ମାସ ପଇସା ଠୁଲଉଛନ୍। ଆର୍ ଯଦି ସୁବିଧା ଅସୁବିଧା ହେଲା ବେଲେ ସେମାନେ ସେ ପଇସାକେ ଦେଇକରି ନିକେ କିଛି ବି ଗୁଟେ ଇଣ୍ଟରେଷ୍ଟ ନା ଦିଆ ହଉଛେ, 5 ଟଙ୍କା ଇଣ୍ଟରେଷ୍ଟ ନା ଦିଆ ହଉଛେ, ସେମାନେ ସେ ପଇସା ଯେନେ ଲଗେଇ ପାରନ୍ ତାଙ୍କର ନିଜର କାମେ। ତ ଏନ୍ତା ଚାଲିଛେ ଆମର୍ ଗାଁନେ। ତ ମୋର୍ ଗାଁର ଭଲିଆ ହୁଅ ବୋଲେ ତ ମାନେ ନାଇଁ ସେ ଭାଇ। ଆପଣଙ୍କର ଯାହା ବି ଖାଲି ପାଠ ପଢ଼ାବାର୍ ଲାଗି ଖାଲି ଆପଣମାନେ କହୁଛନ୍। ଆରେ ଅନ୍ୟ କାମ ବି ତ କରିପାରବେ, କି ଗୁଟେ ଦୁକାନ ବାଡ଼ି ଦେଇଥିବା, ଦୁକାନ ତ ଛାଡ଼, ମୁଇଁ ଦୁକାନ ଦେଇଛେ, ମତେ ତାର୍ ଦୁକାନ ଦେଖିକରି ସେ କହୁଛେ ବୋଲବେ। ଅନ୍ୟ ବିଜନେସ୍ ଦେଖୁନ୍, ଏବେ ପଢ଼ା ପିଲାମାନେ କେତେ ଅଛନ୍, ଚାକରି ବାକରି ନାଇଁ ପାଇଲେ। ଯଦି ଆପଣଙ୍କର କମିଟି ହେନ୍ତା ଠିକ୍ ଚାଲୁଛେ, ପଇସା ପତର ଅଛେ ଆଭେଲେବଲ୍ ବୋଲେ ସେ ପିଲା କିଛି ଗୁଟେ ଦିଅନ୍, ସେ ବିଜନେସ୍ କରି ପାରବା, ଆରାମସେ ତାର୍ ପରିବାର ମେଣ୍ଟେନ୍ କରି ପାରବା। ହୁଏତ ଆପଣଙ୍କର ସେ କମିଟିର ପଇସା ନେଇକି ବଢ଼ି ବି ପାରବା, ଇଣ୍ଟରେଷ୍ଟ ମାଧ୍ୟମରେ ଦେଲେ ସେ ପଇସା କିଛି ଇଣ୍ଟରେଷ୍ଟ ବଢ଼ିଗଲେ ଆରାମସେ ଆର୍ ଅନ୍ୟ ଲୋକେ ବି ସେମାନେ ଫେରସ୍ତ ଇଟା ଦେଇ ପାରବେ। ଏନ୍ତା କରି କରି ଚଲସି। ଆରେ ଇ ଭଗବାନଙ୍କର ପୂଜା କର୍ମା ହେଲେ ଆମର୍ ଗାଁର କ୍ଷତି ହଉଛେ, ହେଲେ ସେ ଗାହକ ବାହକ ଧରିକରି ପଇସା ପଲଉଛନ୍, ସେ ନାଚଲା ଲୋକମାନେ ପଇସା ଧରିକରି ପଲଉଛନ୍, ଆମର୍ କିଛି ଲାଭ ନାଇଁ। 2 ଦିନ ଏନ୍ତା ପହର କର୍ମା କି କୀର୍ତ୍ତନ କର୍ମା, ନାମ ଯଜ୍ଞ କର୍ମା, ଭଲସେ ରହେମା। ଆର୍ କେତେ ଦିନ ଗଲା ଆର୍ ଯେନ୍ତା କେ ସେନ୍ତା ଲାଖ ଲାଖ ଟଙ୍କା ସରି ଯାଉଛେ। କାଣା ଫାଇଦା ଦଉଛେ? କେନ୍ ପିଲା ଗୁଟେ ତ ଆପଣଙ୍କର ଗାଁରେ ପିଲା ଗୁଟେ ସାହାଯ୍ୟ କରିଥିବ ନାଇଁ, ହେଲେ ନାଇଁ ହେଲେ ସେ ଜୀବନ ସାରା ତ ରହେବା। ମନେ ରଖିଥିବା ସେ, ମତେ ସାହାଯ୍ୟ କରିଥିଲେ, ଆମର୍ ଗାଁରେ ଏନ୍ତା ଏନ୍ତା ଗୁଟେ କମିଟି ଅଛେ ବୋଲିକରି ବାହାରେ ଯାଇକରି କହେବା ସେ। ବୋଲେ କେତେ ଖୁସିର କଥା କହ। କାଣା କହେବେ, ଆପଣମାନେ ତ ଭାବୁଛନ୍ ଯେ ଜ୍ଞାନ ଫେଲୁଛେ, ଜ୍ଞାନ ଦଉଛେ, ଜ୍ଞାନ ଦଉଛେ ବୋଲବେ। ଭାଇ ଭାବ ଟିକେ, ଆନ୍ତରିକରେ ଭାବ, ନିଜର ବୁଦ୍ଧି ଲଗେଇକରି ଭାବ ଟିକେ। କେତେ କେତେ କ୍ଷତି ହଉଛେ କୀର୍ତ୍ତନ କୀର୍ତ୍ତନ ବୋଲି ବୋଲି। ତ ଫ୍ରେଣ୍ଡସ୍, ଆଜିର ଭିଡିଓ ଏତେ ଥିଲା। ଭିଡିଓ ଯଦି ଭଲ ଲାଗଲା, ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ, ଚ୍ୟାନେଲ ଯଦି ନୂଆ କରି ଆସନ୍, ସବସ୍କ୍ରାଇବ୍ କରବା ନାଇଁ ଭୁଲବେ। Bye bye.